ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଜି ହଉଛେ ମକର ସଂକ୍ରାନ୍ତି। ଆମର୍ ତରଫରୁ, ମୋର ପୁରା ଫ୍ୟାମିଲି ତରଫରୁ ଆପଣମାନଙ୍କୁ ମକର ସଂକ୍ରାନ୍ତିର ବହୁତ ସାରା ଶୁଭକାମନା। ଆଜି ଆମର୍ ଆଡ଼େ ମନ୍ଦିର୍ ମାନକେ ମକର ଚଉଲ୍ ବଲିକରି ମିଲସି। ମକର ଚଉଲ୍ ଦେସନ୍, ସେଟାକେ ମକର ଚଉଲ୍ ବଲସନ୍। ଆମର୍ ଆଡ଼େ ମିଲସି ସେଟା, ସବୁ ମନ୍ଦିର୍ ମାନକେ ମକର ଚଉଲ୍ ଆନି ଯାଏସନ୍ ମନ୍ଦିର୍ ମାନକେ ସଭେ। ଆଉ ଆମେ ଯେତେବେଲେ ସାନ୍ ସାନ୍ ଥିନୁ, ଆମେ ମକର ଯାତ୍ରା ଦେଖି ଯାଉଥିନୁ। ଆମର୍ ସାଇଡ୍ ଆଡ଼େ ମକର ଯାତ୍ରା ବଲିକରି ବି ହେସି। ଆମେ ଯାଉଥିନୁ ମକର ଯାତ୍ରା ଦେଖି, ବହୁତ ବଢ଼ିଆ ଲାଗୁଥିଲା ଆଉ ଆମେ ଯେନ୍ତା ମକର ସଂକ୍ରାନ୍ତି ବଲିକରି କହେସୁଁ, ଆମର୍ ସାଇଡ୍ ଆଡ଼େ, ଇଆଡ଼େ ଉତ୍ତରାୟଣ ବଲିକରି କହେସନ୍। ଆଉ ସେମାନେ ଆଜି କାଇଟ୍ ଉଡ଼ାସନ୍, କାଇଟ୍ ଫେଷ୍ଟିଭାଲ ବଲିକରି ବି କହେସନ୍। କାଇଟ୍ ଉଡ଼ାସନ୍ ଆଜି ସମସ୍ତେ। ଆଜି ପୁରା ଘର୍ ସବୁ ଖାଲି ଆଉ ଉପରେ ସମସ୍ତେ ଥିବେ ଆଜି, ଛାତ୍ ଉପରେ ସମସ୍ତେ କାଇଟ୍ ଉଡ଼ଉଥିବେ, ବହୁତ କାଇଟ୍ ଉଡ଼ାସନ୍। ଆଉ ବଜାର୍ ନେ ଘାସ୍ ମାନେ ବିକୁଥିସନ୍, ଘାସ୍ ମାନେ ଆଜି ଗାଏ ମାନକେ ଖୁଆସନ୍। ଆମେ ପହେଲା ବର୍ଷ ଭାବୁଥିନୁ ଇଟା ଘାସ୍ ମାନେ କାଁ ହେଲା ଯେ ଇନେ ରଖିଛନ୍, କେବେ ବି ନି ବିକନ୍ ଆରୁ ଏବେ କାଁ ହେଲା ବିକୁଛନ୍ ବୋଲି ଭାବୁଥିନୁ। ହେଲେ ପଛେ ଜାନନୁ ଯେ ଘାସ୍ ମାନେ ଇଟା ଆଜି ଘାସ୍ ମାନେ ନେଇକରି ଗାଏ ମାନକେ ଖୁଆସନ୍ ବଲିକରି ଜାନନୁ। ଆଜି ସଭେ ଘାସ୍ ମାନେ ଆନିକରି ଗାଏ ମାନକେ ଖୁଅଉଥିବେ। ଆଉ ଛତିଶଗଡ଼ ନେ ତିଲ୍ ଗୁଡ଼ର ଲଡୁ ବି ବନାସନ୍, ରାଇସ୍ ଆରୁ ଗୁଡ଼ ଯେନ୍ ନି କେଁ ସେଟା ଆଜି ବନାସନ୍ ଆଉ ଦିଆ ନିଆ କରସନ୍। ଯେନ୍ ଆଡ଼େ ଯେନ୍ତା ମାନସନ୍, ହେଲେ ଇଆଡ଼େ କାଇଟ୍ ବହୁତ ଉଡ଼ାସନ୍। ଆଜି ବାହାରକେ ବାହାରିବେ, ଟିକେ ଦୂର୍ ବି ଯିବେ ବୋଲେ ଗୁଡ଼େ ସେ କାଇଟ୍ର ରସି ନି କେଁ, ଯେନ୍ ରସି ବୋଲସନ୍, ସେଟା ଗୁଡ଼େ ପୁରା ଗୁଡ଼େ ଗୁଡ଼େ ହେଇଯାଉଥିସି। ଦେଖି ଦେଖି କରି ଚାଲି ଚାଲି ଯିବାର୍କେ ପଡ଼୍ସି, ନି ହେଲେ ଝୁଣ୍ଟିଲେ ହେଇକରି ପଡ଼ିଯିମି ବୋଲିକରି ଡର୍ ଲାଗ୍ସି। ଆଜି ଟିକେ ବି ଘରୁ ବାହାରିବେ ବୋଲେ ଦୁଇ ତିନ୍ ଜାଗା ନେ ଗୁଡ଼େ ହେବେ ଏକା ହେବେ, ଏନ୍ତା ବହୁତ କାଇଟ୍ ଇନେ ଉଡ଼ାସନ୍। ବାଇକ୍ ମାନକେ ସେ ସାମ୍ନାରେ ଏନ୍ତା କରି ଲୁହାର ଟା ଏନ୍ତା କରି ଲଗେଇ ଦେଇଥିସନ୍। କାଇଟ୍ ମାନେ ଯେନ୍ ଉଡ଼ଉଛନ୍ ସେଟା ବାଜି ଯିବା ସେ ନେ ବୋଲେ ଆକ୍ସିଡେଣ୍ଟ ମାନେ ହେଇଯିବା ବୋଲିକରି ଏନ୍ତା ସାମ୍ନାରେ ଗୁଟେ ଲୁହାର ଟା ମିଲସି, ସେଟାକେ ଫିଟିଂ କରିଥିସନ୍। ସମସ୍ତେ ଫିଟିଂ କରିଥିସନ୍ ଆକ୍ସିଡେଣ୍ଟ ନି ହେବା ବୋଲିକରି, ନିଜର ଲାଗି ଏନ୍ତା କରିଥିସନ୍। ନି ହେଲେ କାଇଟ୍ ବି ତ ସେ ତାର୍ ମାନେ ଆସିକରି ଗଲା ମାନକେ ବି ଲାଗି ଯାଏସି କି ମୋଟର ସାଇକେଲରେ ବି ଲାଗି ଲୁଗା ଯିବା ବୋଲେ ଆକ୍ସିଡେଣ୍ଟ ହେଇଯିବା ବୋଲିକରି ସେଫ୍ଟି ଲାଗି ଏନ୍ତା ବ୍ୟବସ୍ଥା କରିଥିସନ୍। ବହୁତ କାଇଟ୍ ଉଡ଼ାସନ୍, ଏଥିର୍ ଲାଗି ଏନ୍ତା କରିଥିସନ୍। ଆଗରୁ ରହୁଥିନୁ ବରୋଦରା ବୋଲିକରି, ସେନେ ମାର୍କେଟକେ ଯିବେ ବୋଲେ ବହୁତ ଜାଗାନେ ଛୋଟ ଛୋଟ ଷ୍ଟଲ୍ ଏନ୍ତା କରିଥିବେ, ଛୋଟ ଛୋଟ ଷ୍ଟଲ୍ କରିଥିସନ୍। ଆଉ ସେନେ ଝିଲପି ଆଉ ବେସନର ଯେନ୍ ଫାପଡ଼ା ବୋଲସନ୍, ସେଟା ବିକୁଥିସନ୍। ସବୁ ଜାଗାରେ ଯେନ୍ ଆଡ଼େ ଦେଖିବେ ଖାଲି ଝିଲପି ଆଉ ଫାପଡ଼ା, ଝିଲପି ଆଉ ଫାପଡ଼ା। ଏଇ ବେଲକେ ବେଶୀ ଝିଲପି ବନାସନ୍ ଆଉ ଷ୍ଟଲ୍ ମାନେ କରି କରି ରଖିଥିସନ୍। ଆଉ ଇନେ ଟିକେ ଏତେ ଝିଲପି ନି ମାର୍କେଟ ନେ ନି ମିଲବା, ହେଲେ ବରୋଦରାରେ ବହୁତ ମିଲୁଥିଲା। ଆଉ କାଇଟ୍ ଉଡ଼ାବାର୍ ନେ କମ୍ପିଟିସନ୍ ମାନେ ବି କରସନ୍, ବହୁତ ଜାଗାରେ କମ୍ପିଟିସନ୍ ମାନେ ବି ହେସି। ବହୁତ ବଢ଼ିଆ ମାନସନ୍ ଇଆଡ଼େ। ଆ, ଆ, ହାଇ କରିଦେ। ହାଇ, ହାଇ କର, ହାଇ। ହାଇ। काइट उड़ाए कि नहीं, बोल दो। नहीं। नहीं उड़ाई। ठंडी लग रहा है कि नहीं, बता दो। नो। नहीं लग रहा है? हाँ? नहीं? ठंडी नहीं लग रहा है? बता दो ना, इधर देखो, इधर देखो। मैं प्यारू बच्चा जैसे दिख रहा हूँ कि नहीं? मेरा दांत तो सड़ गया है चॉकलेट खा खा के, बोलो, बोलो, मेरा दांत तो सड़ गया है, बोलो। नहीं बोलना है? नो। ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା, ଯେନ୍ ମାନେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓକେ ଲାଇକ୍ କରିଦେବେ। ଆପଣମାନଙ୍କର ସବସ୍କ୍ରାଇବ୍ ଆର୍ ଲାଇକ୍, ଗୁଟେ ସବସ୍କ୍ରାଇବ୍, ଗୁଟେ ଲାଇକ୍ ନେ ଆମକେ ବହୁତ ଖୁସି ମିଲସି। ସବସ୍କ୍ରାଇବ୍ କରବାଟା ନି ଭୁଲବେ, ସିଓର ସବସ୍କ୍ରାଇବ୍ କରିଦେବେ ଆର୍ ଲାଇକ୍ଟେ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ବି ସେୟାର କରିଦେବେ। ଆଉ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ, ଆଉ ଗୋଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। Bye bye.